କଳାହାଣ୍ଡି ଜିଲ୍ଲା କେସିଙ୍ଗା ବ୍ଲକ ଅନ୍ତର୍ଗତ ଘାଟପଡ଼ା ଗ୍ରାମରେ ବିଜୟ ବଂଶଲ ନାମକ ଠିକାଦାର ନାମରେ ଚାଲିଛି ଖଣି ଖନନ। 5 ଜାନୁଆରୀ 2024 ତାରିଖରୁ ଚାଲିଛି ଏହି ଖନନ କାର୍ଯ୍ୟ। ହେଲେ ଗ୍ରାମବାସୀଙ୍କୁ ଦିଆଯାଇ ନାହିଁ କୌଣସି ସୂଚନା। ଏସବୁ କଥା ଜାଣିଲା ପରେ ଗ୍ରାମବାସୀ ଅଭିଯୋଗ କରିଛନ୍ତି ଯେ ଯେଉଁ ଜାଗାରେ ଖଣି ଖନନ ଚାଲିଛି, ସେହି ଜାଗାରେ ଗ୍ରାମର ଆଦିବାସୀ ଲୋକମାନେ କେନ୍ଦୁପତ୍ର ଓ ଝାଡୁ ସଂଗ୍ରହ କରି ଜୀବନ ଜୀବିକା ନିର୍ବାହ କରି ଆସୁଛନ୍ତି ଆଉ ଗାଈ ଗୋରୁ ମଧ୍ୟ ଚରୁଛନ୍ତି। କିଛି ଗ୍ରାମ୍ୟ ଜଙ୍ଗଲ ମଧ୍ୟ ରହିଛି, ଯାହା ଫଳରେ ଗ୍ରାମବାସୀମାନେ ଉତ୍ତ୍ୟକ୍ତ ହୋଇ ଖଣି ଖନନ କାର୍ଯ୍ୟକୁ ବନ୍ଦ କରି ତାଲା ପକାଇଛନ୍ତି। ଖଣି ଖନନ ପାଇଁ 2-3 ବର୍ଷ ତଳେ ଜନଶୁଣାଣି ହୋଇଥିଲା। ସେହି ଜନଶୁଣାଣି ମଧ୍ୟ ଘାଟପଡ଼ା ଗ୍ରାମରେ ନ ହୋଇ ସିଂହଝରନ ଗ୍ରାମରେ ହୋଇଥିଲା, ଯାହା ଫଳରେ ଗ୍ରାମବାସୀମାନେ ବିରୋଧ କରିଥିଲେ। ଗ୍ରାମବାସୀମାନେ କହିବା ଅନୁଯାୟୀ ନିଜ ଗ୍ରାମରେ ହିଁ ସମାଧାନ କରାଯାଉ, ନହେଲେ କାମକୁ ସବୁ ଦିନ ପାଇଁ ବନ୍ଦ କରାଯିବ ବୋଲି କହିଛନ୍ତି। ଆମେ ଛୁଆ ଛୁଆ ଥିଲୁ, ଆମ ବୁଆକେ ମଦ ପାଏନ୍ ପିଏଇ କରି ଯେଇଁ ତେଇଁ କରି ଆମର୍ ଜମିନ୍ ସିଲିଂ ଆମ ଅଜା ଖଣେ ପେଇଥିଲା, ସେଟା ଠକି ଭଣି ନି କରି ମାନେ ମାରବାଡ଼ି ମାନେ ଗୁନ୍ଦଲେଇ କରି ନି ଗଲେ। ଆମେ କମେଇ ବି ନାଇଁ ପାରଲୁ କି ଜମିନ୍ କେ ଆସି ବି ନାଇଁ ପାରଲୁ। ଏବେ ବାଡ଼ା ଫାଡ଼ା ଦି କରି ପୁରା ସବୁ ରେଡି କରିଦେଲେ ଆମର୍ ଜମିନ୍ ଉପରେ। ଏବେ ଆମେ ଆସବାକେ ବି ଭିଡ଼ ପଡ଼ି ଯାଉଛୁ। ଆଗରୁ ତମେ କମଉଥିଲ ସେ ଜମିରେ? ହଁ, ଚାଷ ଜମିନ୍ କରୁଥିଲ? କମଉଥିଲୁ ଆମେ, କୋଦୋ ଗୁର୍ଜି ମଡ଼ିଆ କରି ରାଇସ୍ ବୁନି କରି ଆମେ ଖାଉଥିଲୁ। ହଁ, ସେଟା କିଏ, କେନ୍ ମାରବାଡ଼ି ଏଟା କଲା? ଇଟା ସେ ଅନିଲ ମାରବାଡ଼ି ନେଇ ଯାଇଛେ ଆମର୍ ଜମିନ୍। ଆମେ ଛୋଟ ଛୋଟ ଥିଲୁ, ଆମେ ନାଇଁ ଜାନିଥାଇ ହେତେବେଲେ। ଏବେ କାଣା କହୁଛନ୍ ଆପଣ? ଏବେ କିଛି ନାଇଁ, ଦୁଃଖ ବୁତି କରି ଚଲୁଛୁ। ଆର୍ କାଣା? ଆମର ଜମିନ୍ ନାଇଁ, ବାଡ଼ି ନାଇଁ, କିଛି ନାଇଁ। କିଛି ନାଇଁ ନା, ଆମର୍ ବୁଆ ପାଇଥିଲା, ଆମର୍ ନାଇଁ ଏବେ କିଛି ନାଇଁ। ବର୍ତ୍ତମାନ କାଣା କହବାର୍ ଲାଗି ଚାହୁଁଛନ୍ ପ୍ରଶାସନକେ? ଆମର୍ ଜମିନ୍ ଆମକେ ମିଲଲେ ବଡ଼ ଜିନିଷ୍ ବୋଲୁଛୁଁ ଆମେ। ଆମର୍ ଅଧିକାର ଏତ୍କି। ଆଜି ଇଟା ଆମର୍ ଘାଟପଡ଼ା ଗାଁରେ ଗାଁର୍ ବାସିନ୍ଦାର୍ ମାନେ କିଏ କୌଣସି ଲୋକ୍ ନାଇଁ ଜାନିକରି ଆମର୍ କେସିଙ୍ଗାର୍ ଗୁଟେ ବେପାରୀ ଆସିକରି ଆମର୍ ଜଙ୍ଗଲ୍ ଭିତରେ ଚାରିକୁତି ବାଡ଼ା ଦେଇକରି ଭିତରେ ଭିତରେ ମାଟି କୁଡ଼ି କରି ସେ ଭିତରେ କାଣା ହଉଛେ ଗାଁ ବାଲେ କୌଣସି ଲୋକ୍ ନାଇଁ ଜାନି। ଆରୁ ସେ ମାଟି ପୁରା ଗାଡ଼ା କରି କରି ସବୁ ମାଟି ନେଇଯାଇଛେ। ମୁଇଁ ଗୁଟେ ଘାଟପଡ଼ାର ଗୁଟେ ୱାର୍ଡ ମେମ୍ବର, 10 ନମ୍ବରର ଗୁଟେ ୱାର୍ଡ ମେମ୍ବର, ମୋର୍ ନାଁ ଲକ୍ଷ୍ମୀ ସାହୁ। ମୁଇଁ କିଛି ନାଇଁ ଜାନବା। ଗାଁ ହିସାବେ ବି ଯାଇକରି ଗାଁର୍ କିଛି ଭଦ୍ରକ ହେଲେ ଧରିକରି କିଛି ଗୁଟେ କହିଥିତେ ସେମାନେ ଯେ ଆମେ ସେ ଜାଗାରୁ ମାଟି କୁଡୁଛୁଁ କି ମାଟି ନଉଛୁଁ, ଇ କଥା ବି କିଛି ସେମାନେ ନାଇଁ କହେବା। ତାକର୍ ମରାମତି କରି ଲୋକକେ ଧମକ ଚମକ ଦେଇକରି ଗାଡ଼ିରେ ତିନଟା ଚାରଟା ଗାଡ଼ି ଲଗେଇ କରି ମାଟି କୁଡ଼ି କରି ସେମାନେ ନଉଛନ୍। ହେଲେ ଆମେ ଗାଁ ବାଲେ କାହିଁ ଯିମୁ? ଗାଁ ବାଲେ ଯଦି ଗାଁର୍ ସୁଖବାସି ଇନ ପତର୍ ତୁଲି ମାଟ୍ ବୁହି କରି ସେମାନେ ଖଉଛନ୍, ଇମାନେ ଯଦି ତାକର୍ ମରାମତି କରବେ, ଗାଁ ବାଲେ ଆମର୍ ଗରିବ୍ ଦୁଖୀ ଲୋକ୍ କେନ୍ତା ଚଲମେ? ସେ କଥା ଆମେ ଗାଁ ବାଲେ ସବୁ ମିଶିକରି ନା ପାତି କରୁଛୁଁ। ଆର୍ ଆଜି ଠାନୁ ସେ ଯେନ୍ ନଉଛେ, ମାଟି ନାଇଁ ନଉ ବୋଲି ଆପତ୍ତି କରୁଛୁଁ ଆମେ। ଆମର୍ ଘାଟପଡ଼ା ଗ୍ରାମରେ ଜନଶୁଣାଣି ନାଇଁ ହେଇକରି ସିଂଝନ୍ନର ଗ୍ରାମରେ ଜନଶୁଣାଣି ହେଇଥିଲା। 18-19ରେ ଗୀତା ମାଝୀ ଥିଲେ। ସେ ପିରିୟଡ଼ରେ ଯେନ୍ ଜନଶୁଣାଣି ହେଇଥିଲା, ସେନେ ଆମର୍ 90% ଲୋକ୍ ଆମର୍ ବହୁମତରେ ଆସିଥିଲେ। ଆମେ ସେ ଜାଗାରେ ନେଇ କରେଇ ଦଉଁ କିମ୍ବା ନେଇ ଏଇଟା ଇଏ ସେନେ ଉତ୍ଥାନ କି ଉପସ୍ଥାନ ନାଇଁ କରେଇ ଦଉଁ ବୋଲିକରି ଆମେ ସମସ୍ତେ ସହରାଜିରେ ସେ ଲୋକେ ମନା କରିଦେଇଥିନୁ। ସେନେ ସବ୍ କଲେକ୍ଟର ସାର୍ ବି ଆସିଥିଲେ, ସେନେ ତହସିଲଦାର ଆସିଥିଲେ, ଏନୁ ପୋଲିସ ଭାଇ, ଭାଇଆ, ମିଡ଼ିଆ ସମସ୍ତେ ଆସିଥିଲେ। ସେ ପିରିୟଡ଼ରେ ଯେତେବେଲେ ଆମେ ମନା କନୁ, ସେ ପିରିୟଡ଼ରେ ସେମାନେ ହେତ୍କେ କହିଲେ ତାଙ୍କର ଆନ୍ତରିକ ସହିତ ଯେ ତମେ ଯାଇକରି ସେ ଗାଁନେ ମିଟିଂ କରିକରି ଗାଁର ଲୋକକେ ବୁଝବାର୍ କଥା। ବର୍ତ୍ତମାନ ଏବେ ଗାଁର ଲୋକକେ ନାଇଁ ବୁଝି ନାଇଁ ସୁଝି କରି ଏବେ 2 ବର୍ଷ ହେଲା ଇମାନେ ଆଡ୍ଡା ଜମେଇ କରି ଇମାନେ ଗୁଟେ ଇଟା ବାଡ଼ା ଫାଡ଼ା ଦେଇକି ସେ ଜାଗାରେ ଏବେ ବର୍ତ୍ତମାନ ଯେତେବେଲେ ଆମେ କାଣା ଭାବୁନୁ, ବଗିଚା ଫଗିଚା କରୁଥିବେ ତାକର ଜାଗା ଭୁଇଁନ ବୋଲି ଆମେ ଇ କଥା ଭାବି ନେନୁ। ବର୍ତ୍ତମାନ ଇ ଲୋକ୍ ଜଙ୍ଗଲ ଡିପାର୍ଟମେଣ୍ଟ ଏଣ୍ଡ ଇଟା ରେଭିନ୍ୟୁ ଡିପାର୍ଟମେଣ୍ଟକେ ଧରି କରି ଇମାନେ କଲା କାରନାମା ସାଜି କରି ସ୍ୱତନ୍ତ୍ର ପୁରା ଜାଗା ବାଡ଼ିକେ ତାକର ନିଜର ଅକ୍ତିଆରରେ ଇଟା ନପା ଜୁଖା କରି କରି ବେମତଲବରେ ଇ ଲୋକ୍ ମାଟି ମ୍ୟାକ୍ସିମମ୍ ନାଇଁ ବୋଲି 20-25 ଫୁଟ ଗାଢ଼ା କରି କରି, ଦୈର୍ଘ୍ୟ ପ୍ରସ୍ଥ ମ୍ୟାକ୍ସିମମ୍ ନାଇଁ ବୋଲି କରି 100 ମିଟର ଖଣ୍ଡେ ମାଟି ଖୁଲି ସାରଲେନ। ତ ଇନେ ପ୍ରଶାସନିକର କାଣା ନୀତି ନିୟମ କି ତାର କାଏଁ ଭୂମିକା ଅଛେ ଯେ ନିଜର ଗାଁ ବାଲାକେ କିମ୍ବା ଆମର୍ ସ୍ଥାୟୀ ବାସିନ୍ଦାର ଇନେ ଯେତେ ଅଛନ୍, ସେମାନକେ ବୁଝାମଣା ନାଇଁ କରି କରି ତାକର୍ ମନ୍ ଇଚ୍ଛା ନାଇଁ ଯେନ୍ କଲା କାରନାମା ଯେନ୍ କରୁଛନ୍, ଆମର୍ ଇନର୍ ରାଜନେତା ମାନକର୍ ସେ ହାତ୍ ଅଛେ କିମ୍ବା କେନ୍ ଇଟା କଲେକ୍ଟର ମହାଶୟଙ୍କର ହାତ୍ ଅଛେ କି ତହସିଲଦାରର ହାତ୍ ଅଛେ କି ଆମର୍ ଗାଁର କୌଣସି ଲୋକର୍ ହାତ୍ ନାହିଁ। ବର୍ତ୍ତମାନ ଯାର୍ ହାତ୍ ଅଛେ ସେ ଇନେ ଆସିକରି କହୁ। କେସିଙ୍ଗାରୁ ଲଲିତ ଭୋଇଙ୍କ ରିପୋର୍ଟ, କାମ୍ୟାପ୍ ଟିଭି।